Good morning. ରାସାୟନିକ ପ୍ରତିକ୍ରିୟାର ବିଭିନ୍ନ ପ୍ରକ୍ରିୟା ବିଷୟରେ ଆମେ ଆଲୋଚନା କରୁଛୁ, ଆଉ ଆଜି ସେନ୍ତା ଆଉ କିଛି ପ୍ରତିକ୍ରିୟା ଆମେ ଆଲୋଚନା କର୍ମା। ତ ଆସୁନ୍, ମୁଇଁ ଗୁଟେ ଛୋଟିଆ କାହାଣୀଟେ ଆପଣଙ୍କୁ ବତଉଛେଁ, ତାହାକେ ନେଇକରି ଆଜିର ଯେନ୍ ରାସାୟନିକ ପ୍ରତିକ୍ରିୟା ଅଛି ସେଟା ଜଡ଼ିତ ଏ, ତାରପରେ ଆମେ ସେ ପ୍ରତିକ୍ରିୟାକେ ପହଞ୍ଚିମା। ଆଚ୍ଛା, ଗୁଟେ ଘରେ ଏ ବୋଲି ପିଲାଟେ ଆଉ ତାର୍ ସାଙ୍ଗେ ବି ବୋଲି ଗୁଟେ ଝିଅ ପିଲାଟେ ଚେସ୍ ଖେଲୁଥିଲେ। ତ କିଏ କିଏ ଚେସ୍ ଖେଲୁଥିଲେ? ଏ ବି। ଏ ବି ଚେସ୍ ଖେଲୁଥିଲା ବେଲେ ଗୁଟେ ମୋଟା ପିଲାଟେ ଆସଲା, ତାର୍ ନାଁ ଥିଲା ସି, ଯେ କି ଏ ଠାରୁ ଟିକେ ମୋଟା ଏ, ବି ଠାରୁ ଟିକେ ମୋଟା ଏ, ଆଉ ସେ କହେଲା ଯେ ମୁଇଁ ବି ଚେସ୍ ଖେଲିମି। କିନ୍ତୁ ଏ ଯେତେବେଲେ ତାହାକେ ମନା କରିଛେ ଯେ ମୁଇଁ ନାଇଁ ଖେଲେ, ମୁଇଁ ଖେଲିମି ବୋଲି, ସେତେବେଲେ ସି ଜବରଦସ୍ତି ବା ବାଧ୍ୟତାମୂଳକ ହିସାବେ ଏ କେ ସାଇଡ୍ କରେଇ ଦେଇଛେ। ମାନେ ଇହାଦେ ଚେସ୍ କିଏ କିଏ ଖେଲୁଛନ୍? ସି ଖେଲୁଛେ ଚେସ୍ କାର୍ ସାଙ୍ଗେ? ବି ସାଙ୍ଗେ, ଆଉ ଏଟା ସାଇଡ୍ ହେଇଯାଇଛେ, ଖସରି ଯାଇଛେ। ଯଦି ଆମେ ନିଜର ଭାଷାରେ କହେମା ଯେ ସିଟା କାଁ କଲା? ଏ କେ ବିସ୍ଥାପିତ କରିଦେଲା, ଅଲଗେଇ ଦେଲା। ତ ଇ ଜାଗାରେ ପ୍ରଶ୍ନ, ଏଟା ସି କେ ଅଲଗେଇ ପାରବା କେଁ? ଏଟା ସି କେ ଅଲଗେଇ ନାଇଁ ପାରେ। କେନ୍ଥିର୍ ଲାଗି? ଏ ସି ଠାରୁ ଟିକେ ପତଲା ଅଛି, ସିଟା ଟିକେ ମୋଟା ଅଛି। ହେନ୍ତା ତ ଇ ଜାଗାରେ ଆମେ କହିପାରମା ଯେ ସିଟା ଏ କେ କାଁ କଲା? ଚେସ୍ ଖେଲରୁ ବିସ୍ଥାପିତ କରିଦେଲା। ହେନ୍ତା ରାସାୟନିକ ପ୍ରତିକ୍ରିୟାରେ କେତେଟା ପଦାର୍ଥ ଅଛନ୍, ଯେନ୍ମାନେ କି ଅଧିକ ପ୍ରତିକ୍ରିୟାଶୀଳ ଥିସନ୍, ଅଧିକ ଆକ୍ଟିଭ୍ ଥିସନ୍, ସେମାନେ ଦୁର୍ବଳ ହିସାବରେ ଆକ୍ଟିଭ୍ ଯେନ୍ ପଦାର୍ଥ ଅଛେ, ତାହାକେ ବିସ୍ଥାପିତ କରିଦେସନ୍। ତ ସି ଯେନ୍ତା ଏ କେ ବିସ୍ଥାପିତ କରିଦେଲା, ବିସ୍ଥାପନ ପ୍ରକ୍ରିୟାରେ କେନ୍ କେନ୍ ପଦାର୍ଥ କେନ୍ ହିସାବରେ କାହାକେ ବିସ୍ଥାପିତ କରସି, ତାର୍ ବିଷୟରେ ଆମେ ଆଲୋଚନା କର୍ମା। ତ ବିସ୍ଥାପନ ପ୍ରତିକ୍ରିୟା ମାନେ ହେଲା ଯେ ଗୋଟିଏ ପଦାର୍ଥ ଆଉ ଗୋଟିଏ ପଦାର୍ଥକୁ ବିସ୍ଥାପିତ କରିଦିଏ। ଯେନ୍ ପ୍ରତିକ୍ରିୟାଶୀଳ ହିସାବରେ ଗୁଟେ ପ୍ରତିକ୍ରିୟା ଘଟୁଛେ, ସେ ଜାଗାରେ ଗୁଟେ ପଦାର୍ଥ ଆଉ ଗୁଟେ ପଦାର୍ଥକେ ବିସ୍ଥାପିତ କରିଦେବା, ସାଇଡ୍ କରିଦେବା, ଆଉ ପ୍ରତିକ୍ରିୟାରେ ଉତ୍ପାଦ ସୃଷ୍ଟି କରବା। ତ ପ୍ରଶ୍ନ ଉଠୁଛେ ଯେ ବିସ୍ଥାପନ ଯେନ୍ ସଂଗଠିତ ହେସି, କିଏ କାହାକେ ବିସ୍ଥାପିତ କରୁଛେ? ତ ଗୁଟେ ରାସାୟନିକ ପ୍ରତିକ୍ରିୟାରେ ଯେନ୍ ପଦାର୍ଥଟା ଅଧିକ ପ୍ରତିକ୍ରିୟାଶୀଳ ଏ, ଯେ ହାଇଲି ରିଏକ୍ଟିଭ୍ ଏ, ଯେ ଆକ୍ଟିଭ୍ କରିପାରସି, ରିଏକ୍ସନ୍କେ ସ୍ପିଡ୍ କରିପାରସି, ସେ ଯେନ୍ଟା ୱିକ୍ ସବଷ୍ଟାନ୍ସ ଅଛେ, ଯେନ୍ଟା ଦୁର୍ବଳ ଅଛେ, ତାହାକେ ସେ ସାଇଡ୍ କରିଦେସି ବା ଅଲଗେଇ ଦେସି। ଯେନ୍ତା କି ଗୁଟେ ଏକ୍ଜାମ୍ପଲ୍ ମୁଇଁ ଇନୁ ଦେଇଛେଁ ଯେ ଲୌହ ବା ଫେରମ୍ ଯେତେବେଲେ କପର ସଲଫେଟ୍ ସାଙ୍ଗେ ପ୍ରତିକ୍ରିୟା କରୁଛେ, CuSO4 କପର ସଲଫେଟ୍ ସାଙ୍ଗେ, ସେତେବେଲେ ଉତ୍ପାଦ ଯେତେବେଲେ ସୃଷ୍ଟି ହେବା, ସେତେବେଲେ ଆଇରନ୍ ସଲଫେଟ୍ ସୃଷ୍ଟି ହେବା ପ୍ଲସ୍ କପରଟା ନିର୍ଗତ କରୁଛେ। ତ ତମେ ଇନୁ ଦେଖ ଯେ SO4 ବା ସଲଫେଟ୍ଟା କପର ସାଙ୍ଗେ ଜଡ଼ିତ ହେଇକରି ଥିଲା, ଯୁଡ଼ି ହେଇକରି ଥିଲା। ଯେହେତୁ ଲୌହଟା ବା ଆଇରନ୍ଟା ଅଧିକ ପ୍ରତିକ୍ରିୟାଶୀଳ ଏ, ସେ କାଁ କରିଛେ? କପରକେ ବିସ୍ଥାପିତ କରିଦେଇଛେ, ବାହାରକେ ପଠେଇ ଦେଇଛେ, ଆର୍ ସେ ଆଇରନ୍ଟା ନିଜେ ଏବେ ସଲଫେଟ୍ ସାଙ୍ଗେ ଜଡ଼ିତ ହେଇକରି ଅଛେ। ତ ଇ ଜାଗାରେ କପରଟା କମ୍ ପ୍ରତିକ୍ରିୟାଶୀଳ ଥିବାର ଯୋଗୁଁ ଲୌହଟା ତାହାକେ ବିସ୍ଥାପିତ କରି ପାରଲା। ତ ଅଧିକ ପ୍ରତିକ୍ରିୟାଶୀଳ ପଦାର୍ଥ କମ୍ ପ୍ରତିକ୍ରିୟାଶୀଳ ପଦାର୍ଥକେ ବିସ୍ଥାପିତ କରିକରି ଗୁଟେ ଉତ୍ପାଦ ସୃଷ୍ଟି କରବା, ଆର୍ ଯେନ୍ ପ୍ରକ୍ରିୟାରେ ଇ ରାସାୟନିକ ପ୍ରତିକ୍ରିୟାଟା ସଂଗଠିତ ହେସି, ତାହାକେ ଆମେ ବିସ୍ଥାପନ ପ୍ରତିକ୍ରିୟା ବୋଲି କହି ପାରମା। ତ ଆସୁନ୍, ବିସ୍ଥାପନ ପ୍ରତିକ୍ରିୟା ବା ଡିସପ୍ଲେସମେଣ୍ଟର ଆଉ ଗୁଟେ ଏକ୍ଜାମ୍ପଲ୍ ଆମେ ନେମା ଯେ ଜିଙ୍କ୍ ଯେତେବେଲେ କପର ସଲଫେଟ୍ ସାଙ୍ଗେ, CuSO4 ସାଙ୍ଗେ ପ୍ରତିକ୍ରିୟା କରସି, ସେତେବେଲେ ଜିଙ୍କ୍ ଅଧିକ ପ୍ରତିକ୍ରିୟାଶୀଳ ହେଇଥିବାରୁ ସେ କପରକେ ବିସ୍ଥାପିତ କରିକରି ଜିଙ୍କ୍ ସଲଫେଟ୍ ସୃଷ୍ଟି କରସି ଆଉ କପରଟା ବିସ୍ଥାପିତ ହେଇଯାଏସି। ଇ ଜାଗାରେ ବି ଜିଙ୍କ୍ ଆଉ କପରର ପ୍ରତିକ୍ରିୟା ଯଦି ଆମେ ଚେକ୍ କର୍ମା ପ୍ରତିକ୍ରିୟାଶୀଳତା ଗୁଣକେ, ସେତେବେଲେ ଜିଙ୍କ୍ର ପ୍ରତିକ୍ରିୟାଶୀଳ ଗୁଣ ଅଧିକା ହେବା ଆଉ କପରର ପ୍ରତିକ୍ରିୟାଶୀଳ ଗୁଣ କମ୍ ହେବା। ତ ଏବେ ବୁଝମା ଦ୍ୱୈତ ବିସ୍ଥାପନ ବା ଡବଲ ଡିସପ୍ଲେସମେଣ୍ଟ। ଡବଲ ଡିସପ୍ଲେସମେଣ୍ଟ ମାନେ ବୁଝିପାରୁଥିବ ଯେ ବିସ୍ଥାପନ ପ୍ରକ୍ରିୟା ଯଦି ଯୁଡ଼େ ପଦାର୍ଥର ଆୟନରେ ସଂଗଠିତ ହେଲା, ତାହାକେ ଆମେ ଦ୍ୱୈତ ବିସ୍ଥାପନ କହେମା। ମାନେ ଦ୍ୱୈତ ବିସ୍ଥାପନ ପ୍ରକ୍ରିୟା ମାନେ ହେଲା ଯେ ଇ ରାସାୟନିକ ପ୍ରତିକ୍ରିୟାରେ ଯୁଡ଼େ ପଦାର୍ଥ ଭିତରେ ଆୟନ ବିନିମୟ ଘଟବା ଆଉ ସେମାନେ ବିସ୍ଥାପିତ କରିକରି ଉତ୍ପାଦ ସୃଷ୍ଟି କରବେ। ତ ଏକ୍ଜାମ୍ପଲ୍ କି ଯଦି ଦେଖମା ଯେ ସୋଡ଼ିୟମ ସଲଫେଟ୍ ଯେତେବେଲେ ବେରିୟମ କ୍ଲୋରାଇଡ୍ ସହିତ ପ୍ରତିକ୍ରିୟା କରସି, ଇ ଜାଗାରେ ବେରିୟମ ଆଉ ସଲଫେଟ୍ ଭିତରେ ଆୟନର ବିନିମୟତା ଦେଖାଯାଏସି। ଆୟନର ଯେତେବେଲେ ବିନିମୟ ଘଟବା, ତ ଇ ଦୁଇଟା କାଁ କରବେ? ଗୁଟେ ଜାଗାରେ ଯୋଡ଼ି ହେଇଯିବେ ବେରିୟମ ସଲଫେଟ୍, ଆଉ ବେରିୟମଟା କ୍ଲୋରିନ୍‌କେ ନିର୍ଗତ କରବା, ପ୍ଲସ୍ ସୋଡିୟମଟା, ସରି, ସଲଫେଟ୍‌ଟା ସୋଡିୟମକେ ନିର୍ଗତ କରବା, ଆଉ NaCl ବିସ୍ଥାପିତ ହେବା। ତ ଇ ଜାଗାରେ ଦେଖ, ଯୁଡ଼େ ପଦାର୍ଥ ଭିତରେ ଆୟନ ବିନିମୟ ଘଟଲା, ବେରିୟମ ଆଉ ସଲଫେଟ୍ ଭିତରେ, ଆଉ ଗୁଟେ ବେରିୟମ ସଲଫେଟ୍ ନୂଆ ପଦାର୍ଥଟେ ସୃଷ୍ଟି ହେଲା, ପ୍ଲସ୍ ଲୁଣଟା ବାହାରକେ ବାହାରିଗଲା। ଆଉ ଇ ସବୁ ଯାକ ପ୍ରତିକ୍ରିୟା ଏକୁଅସ୍ ସଲ୍ୟୁସନ୍ ବା ଜଳ ଦ୍ରାବକରେ ସୃଷ୍ଟି ହେବା। ଯେହେତୁ ଯୁଡ଼େ ପଦାର୍ଥ ବିସ୍ଥାପନ ପ୍ରକ୍ରିୟାରେ ଭାଗ ନେଲେ, ଏଟାକେ ଆମେ ଡବଲ ବିସ୍ଥାପନ, ଡବଲ ଡିସପ୍ଲେସମେଣ୍ଟ ବା ଦ୍ୱୈତ ବିସ୍ଥାପନ ବୋଲି କହିପାରମା।